କୋଶଲ ବା କୋଶଲ ସମ୍ବଲପୁରୀ ନାଁ ଶୁନିକରି ପଶ୍ଚିମ ଓଡ଼ିଶାର କିଛି ନେତା ମନ୍ତ୍ରୀ ଯାଉଛନ୍ ଡରି, କାଏଁ ଯେ କି କୋଶଲକେ ସେମାନେ ଡଙ୍ଗା ସଜେଇ କରି ହେଇଥିଲେ ପାରି, ଆଉ ଇହାଦେ ଯାଇଛନ୍ ପାସରି। ଆଉ ପୂର୍ବ ଓଡ଼ିଶାର କିଛି ଲୋକ୍ କୋଶଲି ସମ୍ବଲପୁରୀ ନାଁ ଶୁନିକରି ଯାଉଛନ୍ ଡରି, ଆଉ ଯାଉଛନ୍ ଥରି, ଆଉ ଫେସବୁକ୍, ୟୁଟ୍ୟୁବରେ ଆସିକରି ଦେଉଛନ୍ କମେଣ୍ଟ କରି। କାଏଁ ଯେ ଯାଉଛନ୍ ଡରି, ଆଏଜ୍ ମୁଇଁ ଆପଣମାନଙ୍କର ପାଖେ କରବି ଗୁହାରି। ଜୁହାର, ମୁଇଁ ପ୍ରକାଶ, ଆପଣମାନକେ ସ୍ୱାଗତ କରୁଛେଁ ଉକିଆ ନ୍ୟୁଜ୍‌କେ। ଇ ଭିଡିଓ ବନାବାର ମକସଦ ଇଟା ଯେ ଆମର ପଶ୍ଚିମ ଓଡ଼ିଶାରେ କିଛି ଜଣ ୟୁଟ୍ୟୁବର ଅଛନ୍, ଯେନ୍‌ମାନେ କି ସବୁବେଲେ କୋଶଲ ରାଏଜ୍ ଆଉ ସମ୍ବଲପୁରୀ ଭାଷାକେ ଭଲ୍ ପାଉଛନ୍, ଆଉ କୋଶଲ ରାଏଜ୍ ଆଉ ସମ୍ବଲପୁରୀ ଭାଷା ମାନ୍ୟତା କେନ୍ତା କରି ମିଲବା ବୋଲିକରି ସେମାନେ ସବୁଦିନ ଚେଷ୍ଟା ଲଗେଇଛନ୍। ତାରପରେ ବି ଲୋକମାନେ ଇ ଆମର ୟୁଟ୍ୟୁବର ମାନକେ ଭୁଲ ବୁଝାମଣା ବା ଭୁଲ ବୁଝୁଛନ୍, ଆଉ ସେମାନେ କହୁଛନ୍ ଯେ ତମେ ଭ୍ୟୁଜ୍ ଚକ୍କରରେ, ଲାଇକ୍ ଚକ୍କରରେ ଯେନ୍ଟା କି ତମେ ଭିଡିଓ ବନଉଛ ବା ପଇସା କମାବାର ଲାଗି ଭିଡିଓ ବନଉଛ। ଯେନ୍ତା କି ବିଜେପି ନେତାମାନେ କୋଶଲର ନାଁ ଧରି କରି ପାର୍ ହେଇଥିଲେ, ତମେମାନେ ବି ସେନ୍ତି କରବାକେ ଚାହୁଁଛ ବୋଲିକରି କିଛି ଲୋକର ମନରେ ଖୟାଲ ଅଛେ। ତ ମୁଇଁ କହିଦେବାକେ ଚାହୁଁଛେଁ ଯେ ଇ ଯେନ୍ ୟୁଟ୍ୟୁବର ମାନେ ଦେଖୁଛ ବା ଯେନ୍ ମାନେ କୋଶଲ ରାଏଜ୍ ଲାଗି ଲଢୁଛନ୍, ଇ ମାନେ କେନ୍ସି ଟିକଟକର ନେସେ କି ଇନଷ୍ଟାଗ୍ରାମର ନେସେ ଯେ ଲାଇକ୍ ଫଲୋ ଲାଗି ସେମାନେ ଭିଡିଓ ବନାବେ। ଆଉ ଯଦି ନିବେଶ ପାଣିଗ୍ରାହୀ କି ମୁଇଁ କି ଯେନ୍ ବି କୋଶଲର ଭିଡିଓ ବନଉଛୁଁ, ତାଙ୍କର ରେଭିନ୍ୟୁ ଯଦି ଦେଖାମୁ, କେତେ କେତେ ଭ୍ୟୁଜରେ କେତେ ଟଙ୍କା ମିଲୁଛେ, ତମେ ଦେଖିଲେ ଭଁ ଭଁ କାନ୍ଦବ, ଭଁ ଭଁ କାନ୍ଦବ, ପୁରାପୁରି ଛଟକା ପଟକା ହେଇକରି ତମେ, ବାପରେ, ଏତ୍କି କମ୍ ମିଲଲା ପରେ ଇମାନେ ଭିଡିଓ ବନଉଛନ୍। ତ ଦେଖ, ଯେନ୍ କ୍ରିଏଟର ମାନେ ବନଉଛନ୍, ସେମାନେ ତାକର୍ ମାଟି ମା ପ୍ରତି ଶ୍ରଦ୍ଧା ଅଛେ, କୋଶଲ ରାଏଜ୍ ପ୍ରତି ଶ୍ରଦ୍ଧା ଅଛେ, ଆମର୍ ଏରିଆ ପ୍ରତି ଯେନ୍ ଅବହେଳା କରାଯାଇଛେ, ଆମର୍ ଭାଷାକେ ଯେନ୍ ଦବେଇ ଦେବାର, ତାଙ୍କର୍ ପୂର୍ବ ଓଡ଼ିଶାର ଲୋକଙ୍କୁ ଦବେଇ ଦେବାର ଯେନ୍ ପ୍ରଚେଷ୍ଟା ଚାଲିଛେ, ସେଟା କେନ୍ତା କରି ଜାରି ରହେବା ବୋଲିକରି ସେମାନେ ଚାହୁଁଛନ୍ ଆଉ ଭିଡିଓ ବନଉଛନ୍। ନାଇଁ ହେଲେ ଇମାନେ ହେଲେ ଚାକରି କରିପାରତେ, ବିଜନେସ୍ କରିପାରତେ, ଆଉ ଅଲଗା କାମ କରିପାରତେ। ନାଇଁ ଭାବ ଯେ ଇମାନେ ୟୁଟ୍ୟୁବରେ ତାଙ୍କର୍ ପେଟ୍ ପୋଷୁଛନ୍, ଯେନ୍ଟା କି ମୋର୍ ସମିଆ ହେଲା କିମ୍ବା ଅଲଗା ଅଲଗା ଯେନ୍ ୟୁଟ୍ୟୁବର ମାନେ ଦେଖୁଛନ୍, ତାଙ୍କର୍ ଅଲଗା ମାଧ୍ୟମରେ ସେମାନେ ପଇସା ବି କମଉଛନ୍, ତାଙ୍କର୍ ବିଜନେସ୍ ବି ଅଛେ। ତ ଇଟା ତ କହିଦେଲି, ଯେନ୍‌ମାନେ ଭୁଲ ବୁଝୁଥିଲେ, ତ ଆପଣମାନକେ ଆଉ ଦିନେ ମୁଇଁ ରେଭିନ୍ୟୁ ଦେଖେଇଦେବି ଯେ ରେଭିନ୍ୟୁ କେତେ ଜେନେରେଟ୍ ହେଉଛେ। ଆଉ କିଛି ଜଣ ଅଛନ୍ ଯେନ୍ଟା କି ବିଜେଡି, ବିଜେପି, କଂଗ୍ରେସରେ ସେମାନେ ମିଶି ଯାଇଛନ୍, ଯେନ୍ଟା କି ଚାଟୁକାରିତା ବାରି ରହିକରି ଆମେ ଇ ପାର୍ଟି ଯଦି ଥିତା ବା ଓଡ଼ିଶାରେ ଥିତା ବେଲେ ଆମକେ କେନ୍ତା କରି ତାଙ୍କର୍ ଆଡ଼ରୁ କିଛି କିଛି ମିଲି ପାରତା ବୋଲିକରି ସେମାନେ ବି କହେସନ୍ ଯେ ତମେ ଇ ପାର୍ଟିର ହେ, ସେ ପାର୍ଟିର ହେ, ଇଟା ହେ, ସେଟା ହେ। ତ କେହନି ବି ଯେନ୍ ଆମେ ଦେଖଉଛୁଁ, ତ ଆମେ କେନ୍ସି ପାର୍ଟିର୍ ନେସେ, ନା ବିଜେଡି, ନା କଂଗ୍ରେସ, ନା ବିଜେପିର୍। ତ ସିଧା ସିଧା କହିଦେବାକେ ଚାହୁଁଛେଁ, ଯେନ୍ଟା ହକ୍ ଏ, ସମ୍ବିଧାନ ଧାରା ଅନୁସାରେ ଆମେ ଲଢ଼େଇ କରୁଛୁଁ ବା ଆମେ ଗୁହାରି କରୁଛୁଁ। ତ ଜାନିପାରୁଥିବେ କାରଣଟା କାଣା, ମୁଇଁ ଆପଣମାନକେ ପୁରାପୁରି ସିମ୍ପଲରେ ବୁଝେଇ ଦେଇଛେଁ। ଇହାଦେ ଆସ୍ମା ମେନ୍ ମୁଦ୍ଦା ଆଡ଼କେ। ତ ଯେନ୍ କୋଶଲ ସଂଗ୍ରାମୀ ୟୁଟ୍ୟୁବର ମାନେ ଅଛନ୍, ଖାସ୍ କରି ସକେତ ଶ୍ରୀଭୂଷଣ ସାହୁ, ସେ ଜଣେ ଲେଖକ, ଯେନ୍ଟା କି କୋଶଲିର୍ ତାଙ୍କେ ବହୁତ ଆୱାର୍ଡ ବି ମିଲିଛେ। ତାର୍ ପରେ ପରେ ମୋର୍ ସମିଆ, ତାର୍ ପରେ ମାଟିର୍ କଲାକାର, ତାର୍ ପରେ ଦି ନୂଆପଡ଼ା ଭାଇନ୍ସ, ତାପରେ କହଁର ଟିଭି, ତାର୍ ପରେ ନାଟ୍ୟ ଗୁଟେ ଅଛେ ଚ୍ୟାନେଲ, ତାର୍ ପରେ ଉକିଆ ନ୍ୟୁଜ୍, ଇମାନେ ଯେନ୍ ଅଛୁଁ, ତ ଇମାନେ କାଣା କରବାକେ ପଡ଼ବା କି ଆମେ ଯେନ୍ ଜାଗୃତ କରୁଛୁଁ ଲୋକକେ ସୋସିଆଲ ମିଡିଆ ମାଧ୍ୟମରେ, ଏନ୍ତି ଇ ଭିଡିଓ ମାନକେ ଯେନ୍ଟା କି ଲୋକମାନଙ୍କର ପାଖକେ କେନ୍ତା କରି ପହଞ୍ଚେଇ ପାରମା ଯେ ଲୋକମାନେ ଜାଗରୁକ ହେଇପାରବେ। ଆଉ ସୋସିଆଲ ମିଡିଆ ଆଜକାଲ ଜାଣିଥିବ ଗୋଟେ ବହୁତ ବଡ଼ ହତିଆର ହେ, ଯେନ୍ଟା କି କିଛି କିଏ କହେସି ଗୋଦି ମିଡିଆ ଦ୍ୱାରା ତାଙ୍କର ଗୋଦି ମିଡିଆ ପ୍ରଚାର ପ୍ରସାର କରୁଛନ୍, କିଏ କହେସି ଗେଣ୍ଡା ମିଡିଆ ଦ୍ୱାରା ଗେଣ୍ଡା ମିଡିଆ ପ୍ରଚାର ପ୍ରସାର କରୁଛନ୍। ତ ସେନ୍ତି ଆମେ ଆମର ପଶ୍ଚିମ ଓଡ଼ିଶାର କିଛି ମିଡିଆ ମିଶଲା ପରେ କେନ୍ତା କରି ଆମର କଳା ସଂସ୍କୃତି, କେନ୍ତା କରି କୋଶଲ ରାଏଜ୍ ହେଇପାରବା, ସେ ସବୁକେ କେନ୍ତା କରି ଲୋକର ପାଖେ ପହଞ୍ଚେଇ ପାରମୁ, ସେ ସବୁ ପୁରାପୁରି ପ୍ରୟାସ ଚାଲିଛେ। ତ ଖାସ୍ କରି ମୁଇଁ ଇହାଦେ ମୋର୍ ସମିଆ ଆଉ ସକେତ ଶ୍ରୀଭୂଷଣ ଦାଦାକେ ଅନୁରୋଧ କରବି ଯେ ଯେତେ ବି ଆମର୍ କ୍ରିଏଟର ମାନେ ଅଛନ୍, ଇନଷ୍ଟାଗ୍ରାମର ହେଲା, ଯେନ୍ତା କି ମୁଇଁ କହୁଥିଲି, ଛୋଟ୍ ହଉନ୍ କି ବଡ଼ ହଉନ୍, ଯେନ୍ତା କି ରିହାନ କହୁଥିଲି, ଆଲୋକ କହୁଥିଲି, ସୁନୀଲ କହୁଥିଲି, ତାରପରେ ଜିତେନ ରାଇଡର ବା ଜିତେନ କେତକି କହୁଥିଲି, ମାମୁନି ୟାଦବ କହୁଥିଲି, ତାରପରେ MM ଭ୍ଲଗ୍ସ କହୁଥିଲି, ଯେତେ ବି ଅଛନ୍, ଇମାନକେ ଏକଜୁଟ ନିହାତି ଭାବରେ କର। କାଏଁ ଯେ କି ଇମାନଙ୍କର ଯେନ୍ ଫ୍ୟାନ୍ ଫଲୋଇଂଟା ଅଛେ, ସେମାନକେ ଆମକେ କୋଶଲର ବାର୍ତ୍ତା ଦେବାରଟା ନିହାତି ଜରୁରୀ ହେ। କାଏଁ ଯେ କି ସେମାନେ ଚୁପଚାପ ପଡ଼ି ଯାଇଛନ୍। ଆଉ ସେଥିର୍ ଲାଗି ମୋର୍ ସମିଆକେ ଅନୁରୋଧ କରବି ବା ସକେତ ଶ୍ରୀଭୂଷଣ ଦାଦାକେ ଅନୁରୋଧ କରବି ଯେ ସେମାନେ ଆମକେ ମାନକେ କେନ୍ତା କରି ଗୁଟେ ସୂତ୍ରରେ ଯେନ୍ତା କି ବାନ୍ଧି ପାରବେ, ତ ସେନ୍ତି ଗୁଟେ ଯୋଜନା କରାଯାଉ, ଯାର୍ ଦ୍ୱାରା କି ସୋସିଆଲ ମିଡିଆରେ ହେଉ, ଫେସବୁକରେ ହେଉ, ୟୁଟ୍ୟୁବରେ ହେଉ କି ଟେଲିଗ୍ରାମରେ ହେଉ, ଆମର ଗୁଟେ ଗ୍ରୁପ ବନେଇ କରି ଆମକେ ଯେନ୍ କୋଶଲ ସଂଗ୍ରାମୀ ମାନେ ଅଛନ୍, ତାଙ୍କର୍ ସାଙ୍ଗେ ମିଟଅପ୍ କରାଯାଉ ବା ତାଙ୍କର୍ ଆଲୋଚନା, ତାଙ୍କର୍ ଭିଡ଼ିଓ ଏକା ସାଙ୍ଗେ ପକାଯାଉ, ଯେନ୍ତା କି ପୁରାପୁରି ଦନ୍ଦନି ଯାଉଥିବା। ଆଉ ଯେନ୍ ହିସାବରେ ଫେସବୁକରେ ବିଟୁ ଦାଦା ବା ବିଟୁ ଭାଇ, ତାରପରେ ପ୍ରକାଶ ଗୁରୁ, ତାରପରେ ମକ୍ସିର, ତାରପରେ ଆମର୍ ଫେସବୁକ୍ ପେଜ୍ ମାନେ ଯେନ୍ କାମଟା କରୁଛନ୍, ସେମାନେ ବି କେନ୍ତା କରି ଆମର୍ ସାଙ୍ଗେ ଜଡ଼ିତ କରି ରହିପାରବେ, ସେଟା ନିହାତି ଭାବରେ ଗୁଟେ ଚେଷ୍ଟା କରାଯାଉ। ସବକେ ଗୁଟେ ପାଖେ ଠୁଲ କରାଯାଉ, ଯାର ଦ୍ୱାରା କି ଠୁଲ ହେଲା ପରେ ଗୁଟେ ଠାନେ ସବେ ଯେନ୍ଟା କି ମିଟିଂ କରି ସାରଲା ପରେ ଆମେ ସବକର୍ ସାଙ୍ଗେ ପ୍ରଚାର ପ୍ରସାର କରିପାରମୁ। ତ ଯେତେବେଲେ ସକେତ ଶ୍ରୀ ଭୂଷଣ ଦାଦା ଅଛନ୍, ତାରପରେ ଆମର୍ କୋଶଲି ନଗର ଅଛେ ନୂଆପଡ଼ାରେ, ସେ ଦାଦା ଅଛନ୍, ତାରପରେ ମୋର୍ ସମିଆ ଅଛନ୍, ତ ଆମେ ମାନେ କାଣା କରମୁ କି ଯେନ୍ ମାନେ ଆମକେ ସପୋର୍ଟ କରୁଛନ୍ ବା ଯେନ୍ ନେତା ମନ୍ତ୍ରୀ ମାନେ ସପୋର୍ଟ କରୁଛନ୍, ଆଉ ତାଙ୍କେ ଗୋଟେ ଗୋଟେ କରି ପଚରା ଯିବା ଯେ କୋଶଲ ଚାହୁଁଛ କି ନାଇଁ। ତାରପରେ ପ୍ରମୋଦ ମିଶ୍ର ଆଜ୍ଞାର ସାଙ୍ଗେ ନିହାତି ଭାବରେ ମିଟିଂ କରି କରି ଇତାର ବାବଦରେ ପ୍ରଚାର ପ୍ରସାର ଲାଗି କରାଯିବା। ଆଉ ଯେତେ ବି ରେଭେନ୍ୟୁ ଆସବା, ଯଦି ବି କମ୍ କମ୍ ହି କରି ବି ଯଦି ରେଭେନ୍ୟୁ ଆସଛେ, ସେ ରେଭେନ୍ୟୁ ଦ୍ୱାରା କେନ୍ତା କରି ଆମେ ପ୍ରଚାର ପ୍ରସାର କରିପାରମୁ, ଯେନ୍ତା କି ପୋଷ୍ଟର ହେଲା, ଯେନ୍ତା କି କିଛି ଗୁଟେ କାଣା ହେଲା, ତ କେନ୍ତା କରି କରିପାରମୁ, ସେ ସବୁ ନିହାତି ଭାବରେ ଆଗକେ ଯଦି କରାଯିବା, ତାର ହେଲେ ବହୁତ ବଢ଼ିଆ ହେବା। ଯେନ୍ତା କି ଇହାଦେ ଯଦି କୋଶଲ ସଂଗ୍ରାମୀ ମାନେ ବହୁତ ଅଛନ୍, ଯେନ୍ ମାନେ କି କୋଶଲ ସେନାର ଅଛନ୍, ତ ହଳଦିଆ ସାର୍ଟ, ତାପରେ କେକେଏମ୍, ବହୁତ ସାରା ଏନ୍ତି ଗଠନ ଅଛନ୍, ସେମାନଙ୍କର ସାଙ୍ଗେ କେନ୍ତା କରି ମିଟଅପ୍ ରଖିପାରମୁ। ରମଣୀ ଦନ୍ତା ହେଲା, ତାରପରେ ସେ ସାହୁ ଦାଦା ହେଲା, ତାରପରେ ଇମାନେ ଯେନ୍ ଅଛନ୍, ତ ଇମାନଙ୍କର ସାଙ୍ଗେ କେନ୍ତା କରି ଆମେ ରହିକରି, ନେତ୍ରାନନ୍ଦ, ଇମାନଙ୍କର ସାଙ୍ଗେ କେନ୍ତା କରି ଆମେ ଯୋଗାଯୋଗ କରି କରି ଆମର୍ ପ୍ରୟାସଟା ଜାରି କରିପାରମୁ, ଯାର ଦ୍ୱାରା କି ଲୋକମାନେ ଏକାସରେ ଯେତେବେଲେ ଆମେ ହୁଙ୍କାର ଦେମୁ ସୋସିଆଲ ମିଡ଼ିଆରେ, ତାରପରେ ଏକା ସାଙ୍ଗେ କେନ୍ତା କରି ବାହାରି ପାରବେ, ସେ ସବୁ ନିହାତି ଭାବରେ ଜଣାବାର କଥା। ଆଉ ଲୋକମାନେ ଯେନ୍ ଭୁଲ ବୁଝାମଣାଟା ରହିଯାଇଛେ ବା ଆମର୍ ପଶ୍ଚିମ ଓଡ଼ିଶାରେ ଯେନ୍ ମାନେ ଅଛନ୍, ୟଙ୍ଗ ଧଙ୍ଗରା ଧାଙ୍ଗରୀ ଯେନ୍ ଲୋକମାନେ ଅଛନ୍, ଭାଇ ବହେନ ମାନେ ଅଛନ୍, ସେମାନେ ବୁଝି ନାଇଁ ପାରବାର୍, ଆଉ ସେମାନେ ବି ଆବାଜ ନାଇଁ ଉଠାବାର୍, ଖାଲି ଭାବୁଛନ୍ ଯେ ଯେନ୍ ମାନେ ଲଢୁଛନ୍ ସେମାନେ ଏକା କରବେ। ତ ସବୁ ଲୋକ୍ ଯଦି ଏକତା ହେମା, ଏକତା ହିଁ ବଲ୍ କୁହାଯାଏସି, ତ ଏକତା ହେଲା ପରେ ନିହାତି ଭାବରେ ହେଇପାରବା। ସେଥିର୍ ଲାଗି ଥମ୍ବନେଲ୍ରେ ଯେତେ ବି ୟୁଟ୍ୟୁବର ମାନେ ଇ ସମୟରେ ଅଛନ୍, ଯେନ୍ତା କି ଲଢ଼େଇ କରୁଛନ୍ ବା ପୋଷ୍ଟ କରୁଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଥ୍ୟାଙ୍କସ୍। କାଏଁ ଯେ କି ଏନ୍ତି ଜାରି ରଖିଥାଉନ୍। ଆଉ ଆପଣଙ୍କର ଭିଡ଼ିଓ ମୁଇଁ ନିହାତି ଭାବରେ ସେୟାର କରବି, ଆଉ ଲୋକମାନକେ ନିହାତି ଭାବରେ ଦେଖାବି। ଫେସବୁକ୍ରେ ହେଉ, ୟୁଟ୍ୟୁବ୍ରେ ହେଉ, ଯେନ୍ତି ପାରୁଛ ସେଥିରେ ସେୟାର କର। ଆଉ ଯିଏ ଡିସ୍କସ୍ କରୁଛେ ତାର୍ ସାଙ୍ଗେ ନିହାତି ଭାବରେ ଡିସ୍କସ୍ କର। ଆଉ ଖାସ୍ କରି ଆମର ପଶ୍ଚିମ ଓଡ଼ିଶାର ନେତା ମନ୍ତ୍ରୀକେ ନିହାତି ଭାବରେ ଘର ଘରକେ ତାଙ୍କର ଯେନ୍ଟା କି ନେତା ମନ୍ତ୍ରୀକେ ଖାସ୍ କରି ପଚରା ଯାଉ। ଆଉ ଜଣେ ଭାଇ କଳାହାଣ୍ଡିର ଜୁନାଗଡ଼ରୁ ମତେ ଜଣେ ମେଲ୍ କରିଥିଲେ, ସେ ଭାଇକେ ବହୁତ ବହୁତ ଧନ୍ୟବାଦ। ଆପଣ ଯେନ୍ ମେଲ୍ଟା କରିଛନ୍, ମୁଇଁ ନିହାତି ଭାବରେ ଆପଣଙ୍କର ସଙ୍ଗେ କଥା ହେବି। ଆଉ ଯେନ୍ ପଦଯାତ୍ରାର ପ୍ରୋଗ୍ରାମଟା ରଖାଯାଇଛେ, ନିହାତି ଭାବରେ ସେଟାକେ ସଫଲ କରବାକେ ଯେ ଚେଷ୍ଟା କର୍ମା। ତ ଜୁହାର, ଇଟା ହେଇଥିଲା ଯେନ୍ଟା କି କୋଶଲ ରାଜ ବାବଦରେ କିଛି ବାର୍ତ୍ତା। ଆଉ ଇ ଭିଡ଼ିଓଟାକେ ନିହାତି ଭାବରେ ମୋର୍ ସମିଆ ଆଉ ଯେତେ ବି ୟୁଟ୍ୟୁବର ମାନେ ଅଛେ, ସେମାନଙ୍କୁ ଟ୍ୟାଗ୍ କରିଦିଅ ବା ସେୟାର କରିଦିଅ। ଆଉ ପ୍ରମୋଦ ମିଶ୍ର ଆଜ୍ଞାଙ୍କର ପାଖକେ ଆଉ ସକେତ ଶ୍ରୀଭୂଷଣ ଦାଦାଙ୍କର ପାଖକେ ନିହାତି ଭାବରେ ସେୟାର କରୁନ୍। ଆଉ କିଛି କିଛି ଜଣକେ ଭୁଲି ଯାଇଛେଁ ବା ମୁଇଁ ନାଇଁ ଦେଖବାର୍, ମୋର୍ ନଜରରେ ଇହାଦେ ପତେ ନାଇଁ ଆସବାର୍, ସେମାନଙ୍କର ପାଖ, ତାଙ୍କର ଯଦି ନାଇଁ ନେବାର୍ ନା ବେଲେ ନା ଭାବନ୍ ଯେ ଆମକେ ସାମିଲ ନାଇଁ କରବାର୍, ତ ସେଥିର୍ ଲାଗି ବହୁତ ବହୁତ ଦୁଃଖିତ ହେ। ତ ନିହାତି ଭାବରେ ସେୟାର କରୁନ୍ ଆଉ ଜଣେଇ ଦଉନ୍। ତ ଆପଣମାନଙ୍କର ମତାମତ କାଣା ନିହାତି ଭାବରେ କହେବେ। ଆଉ ଯେନ୍ ମିଡ଼ିଆ ମାନେ ଅଛେ, ଯେନ୍ ଫେସବୁକ୍ ପେଜ୍ ବନାଯାଇଛେ, ଯେନ୍ ଟେଲିଗ୍ରାମ ପେଜ୍ ମାନେ ବନାଯାଇଛେ, ତ ସେଟା ପ୍ରଚାର ପ୍ରସାର କରି କରି ଜାରି ରହୁ। ଆଉ ଲିଡର ବଛା ଯାଉ, ଯେନ୍ତା କି ଇହାଦେ ବିଜେଡି ଡିଷ୍ଟ୍ରିକ୍ଟ ପ୍ରେସିଡେଣ୍ଟ ଯେନ୍ତା ବଛା ଯାଉଛେ, ସେନ୍ତି ଆମର୍ କୋଶଲ ଡିଷ୍ଟ୍ରିକ୍ଟ ପ୍ରେସିଡେଣ୍ଟ ମାନେ ବଛା ଯାଉ, ଜିଲ୍ଲା ପ୍ରେସିଡେଣ୍ଟ ମାନେ ବଛା ଯାଉ। ତାରପରେ ଗୁଟେ ଗୁଟେ ଦିନ, କିଛି କିଛି ଦିନ ଭିତରେ ଯେନ୍ଟା କି ମିଟିଂ କରି କରି, ଭର୍ଚୁଆଲ ହଉ କି ଯେତେବେଲେ ହଉ, ନିହାତି ଭାବରେ କରାଯାଉ। ତ ଇଟା ହିଁ ମୋର୍ ମତାମତ ହେ। ଆପଣମାନଙ୍କର ମତାମତ କାଣା ନିହାତି ଭାବରେ କହେବେ। ଯଦି ଏନ୍ତି କରବେ ବେଲେ ବହୁତ ଜଲ୍ଦି ହେଇପାରବା ଆଉ ପ୍ରଚାର ପ୍ରସାର ଦ୍ୱାରା ଲୋକମାନେ ଜାନି ପାରବେ। ତ ଆପଣମାନଙ୍କର ମତାମତ କାଣା ନିହାତି ଭାବରେ କମେଣ୍ଟ କରି କରି ଜଣାବେ। ତ ଆଏଜର ଲାଗି ଏତ୍କି। ଜୁହାର, ଜୟ ହିନ୍ଦ, ଜୟ କୋଶଲ।